ହ୍ୟାଲୋ, ନମସ୍କାର। ମୁଇଁ ସିନା ଆପଣମାନକେ ସ୍ୱାଗତ କରୁଛେଁ SJS Sambalpuri ବ୍ଲଗ୍‌କେ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଜି ମୁଇଁ ଦେଖାମି ମୁଇଁ ଯେନ ରହିସି ସେ ଘର୍। ଆଉ ଦେଖୁନ୍, ଇଟା ହେଉଛେ ଘର୍। ତଲେ ରହେସନ୍ ଆମର୍ ଓନର୍ ଘରେ, ଆଉ ଉପର୍ ସବୁ ଭଡ଼ା ଦେଇଛନ୍। ଇ ଘର୍ ଖାଲି ଅଛେ। ଆଉ ଇନେ ଆମେ ରହେସୁଁ। ଆଉ ଇଆଡ଼େ ମୋର୍ ନାନୀ ଘରେ ରହେସନ୍, ମୋର୍ ବଡ଼ମାର ଝିଅ। ଇ ଘର୍ ଟିକେ ବଡ଼୍ ଅଛେ, ଆମର୍‌ଟା ଛୋଟ୍ ଅଛେ। ଆଜି ମୋର୍ ନାନୀ ଘରେ ପ୍ରେୟାର୍ ଅଛେ, ତ ଆମେ ସଭେ ଇଟା ପୁରୀ ବନାବାର୍ ଲାଗି ବେଲୁଛୁଁ। ଗେଷ୍ଟମାନେ ଆସ୍ଲେ ବହୁତ୍ ଜିନିଷ୍ ମାନେ କରବାକେ ପଡ଼୍ସି, ହେଲେ ଆମେ ତିନ୍ଟା ନ କରିଛୁ। ଆଉ ଇଆଡ଼େ ତରକାରୀ ବସା ହେଇଛେ। ପୁରୀ ବି ଛାନବାରଟା ହେଇଗଲା, ସବୁ ରେଡି ହେଇଗଲାନ, ତରକାରୀ, ଖିରି, ପୁରୀ। ଆଉ ପ୍ରେୟାର୍ ସରେଇକିନା ବଢ଼ା ବୁଢ଼ି ଚାଲୁଛେ। ଆଉ ଆମେ ପାଞ୍ଚ ଜଣ ଭିତରେ ମଜା କରିକିନା ଖାଉଛୁଁ। ସମସ୍ତେ ଖାନା ପିନା କରିକିନା ଘର୍ ଯାଉଛନ୍। ଆଜିର ବ୍ଲଗ୍ ଏତେ ଥିଲା। ନେକ୍ସଟ ବ୍ଲଗ୍‌ରେ ଫିର୍ ଦେଖା ହେମା। ବାଏ।